ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ଆଜିର ନ୍ୟୁ ମିନି ବ୍ଲଗ୍। ଆଉ ଆମେ ରାଇଡ୍ କରି ଯାଉଛୁଁ, ସ୍କେଟ୍ ରାଇଡ୍ ବହୁତ ଯାଉଛୁଁ। ଆଉ ଭିଡ଼ିଓ ଚାଲ ଫାର୍ଷ୍ଟ ଲାଷ୍ଟ, କେନ୍ତି ମଜା ଲାଗ୍ବା ଦେଖବା। ଆଉ ଆମର୍ ରାଇଡ୍ ତ ଚାଲୁଛେ, ଗାଡ଼ି ମଟର, ଲୋକମାନେ ବି ଯେତେ ପବ୍ଲିକ ଲୋକ ଦେଖୁଛନ୍ ଆମକୁ। ଆଉ ଟ୍ରେନ୍ ବି ଆମର୍ ମୁଡ଼ରେ ପଲେଇ ଆଇଲାନ। ବହୁତ ବହୁତ ଷ୍ଟେସନ୍‌ରୁ ଆମେ ବହୁତ ବାହାରି ପଡ଼ବା। ଆଉ ବହୁତ ଷ୍ଟେସନ୍‌ରୁ ଆମେ ବାହାରି ପଡ଼ୁଛୁଁ ବହୁତ। ଆଉ ମୋ ସାଙ୍ଗଟେ ଚଲଉଛେ, ଏବେକା ଆମେ ରେଷ୍ଟ ନେଉଛୁଁ। ଯେନ୍ଟାକି ଆମେ ସାଇକେଲରେ ଭିଡ଼ିଓ କରୁଛୁଁ, ସେ ଏବେକା ସ୍କେଟ୍‌ରେ ଯାଉଛେ। ଆଉ ଇ ରାସ୍ତା ଏତେ ଖରାପ ଯେ ସ୍କେଟ୍ ବି ଭଲସେ ନାଇଁ ଗୁଡ଼କ ଦେଖୁଥିବ। ଆଡ଼େ ମୋର୍ ନେକ୍ସଟ ପାର୍ଟ ଦେଖିଥିବ, ସ୍କେଟ୍ କେତେ ରିସ୍କରେ ଯାଉଥିବା ମୁଇଁ ପାଇଛେ। ଆଉ ଇ ରାସ୍ତା ଖରାପ ଲାଗି ଆମେ ପାଇ ନାଇଁ ଜାନି। ଦେଖୁଥିବ, ଆଗରେ ପୋଷ୍ଟର ମରା ହେଇଛେ, ବହୁତ କେତେ କିଲୋମିଟର ଆଉ କେତେ ମିଟର ଅଛେ ପୁରା। ଆଉ ବହୁତ ବେଶୀ ନାଇଁ, ଅଳ୍ପ ଅଛେ, 200 ମିଟର ଅଛେ। ଆଉ 2 ମିନିଟ୍ ଆର୍ 5 ମିନିଟ୍ ପହଞ୍ଚି ଯିମୁ ବହୁତ। ଆଉ ରାସ୍ତା ଖରାପ ହେଲେ 10 ମିନିଟ୍ ଲାଗ୍ବା, 5 ମିନିଟ୍ ଆମେ ବହୁତ ପହଞ୍ଚି ଯିମୁ। ଆଉ ଇଟା ସେ ଛକଟା ଯେନ୍, ଇ ଛକରେ ବି ଆକ୍ସିଡେଣ୍ଟ ବହୁତ ମାତ୍ରା ବି ହେଇସି। ବହୁତ ଆଇଥିବ ବୋଲେ ସେୟାରଟେ, କମେଣ୍ଟଟେ କରବ, ଆଉ ଭଲ୍ ଲାଗ୍ବା ବୋଲେ ସବସ୍କ୍ରାଇବଟେ କରବ। ଆଉ ଲୋକମାନେ ତ ଦେଖୁଥିବେ, ଜାନିଥିବ।